Hello everyone, welcome to KCC Khan Coaching Center and I am your Aslam sir. ତ ଦେଖ ପିଲେ, ଆଜିର ଭିଡିଓ ହେଲା decimal operation practice worksheet। ହେଲା, ତ ଡେସିମାଲର ଆମେ ଯାହା ସବୁ ପଢିଛୁଁ ପିଲେ, ଦଶମିକର ଯୋଗ, ବିଯୋଗ, ଗୁଣନ, ହରଣ, ଆମେ ଯାହା ବି ପଢେ ନା, ତାର ସବୁ ଆମେ କାଣା କର୍ମା ଆଜିକା, ତାର ପ୍ରାକ୍ଟିସ କର୍ମା ପିଲେ, ଯେ ତମେ କେତ୍କି କେତ୍କି ପଢଲ। ଯେନ୍ ତିନିଟା ଚାରିଟା କ୍ଲାସ୍ ମୁଇଁ ଛାଡ଼ିଥିଲି, ଚାରିଟା କ୍ଲାସ୍ ପିଲେ, ସେ ଚାରିଟା କ୍ଲାସ୍ କେନ୍ତା କରି କରିଛ, ସେଟା ଆଜି ସବୁ ଜନା ପଡବା। ଯେ ତମେ ଯଦି ଭଲସେ କ୍ଲାସ୍ ପଢିଥିବ, ଭଲସେ କରିଥିବ, ତ ଇ ସବୁ ଯାହା କ୍ୱେଶ୍ଚନ ଆନ୍ସର ଦେଇଛେ ପିଲେ, ତଲକେ ତଲକେ ଆମେ ଯିମା, ସବୁ କ୍ୱେଶ୍ଚନ ଆନ୍ସର ତମେ ଦେଇପାରବ। ଆର୍ ଯଦି ନି ପଢିଥିବ ଭଲସେ, ତ ଦେଇ ନି ପାର। ତ ଯଦି ଭିଡିଓଟା ଭଲସେ ନି ଦେଖବାର୍, ତ ପ୍ରିଭିୟସ୍ ଭିଡିଓ ମାନେ ଚାରିଟା ଦେଖିକିରି ଆସ, ଆର୍ ଏଇ ଭିଡିଓ ତାପରେ ତମେ ଦେଖବ ଯେ ସବୁ ଆମେ ଜାନି ପାରମା ଭଲସେ କେନ୍ତା ଯୋଗ, ବିଯୋଗ, ହରଣ, ଗୁଣନ ହେବା ଯେ। ତ ତାର୍ ଲାଗି ପିଲେ ପୁରା ଫୁଲ୍ ପ୍ଲେଲିଷ୍ଟ ଅଛେ, ତମେ ପ୍ଲେଲିଷ୍ଟକେ ଯିବ, ମାରିଦେବ ଡେସିମାଲ ସିରିଜ ବାଇ ଅସଲମ ସାର୍ ମାରିଦେବ ବୋଲେ ସବୁ ପଲେଇ ଆସବା ୟୁଟ୍ୟୁବରେ। ହେଲା, ଚାରିଟା ତମକେ ବେଶୀ ନି, ଚାରିଟା ଦେଇଛେଁ, 5-5 ମିନିଟ୍ର ଭିଡିଓ ଅଛେ। ହେଲା, ତ ଚାଲ ଷ୍ଟାର୍ଟ କର୍ମା। ଏଡିସନ୍, ମଲ୍ଟିପ୍ଲିକେସନ୍ ଯାହା ବି ଅଛେ। ଆର୍ ଯେ ଯେ ନୂଆ ନୂଆ ଛୁଆ ଅଛ, ଯେନ୍ ମାନେ ଜାନିଛ ଏଇ ସବୁ ବିଷୟରେ, ତ ଚାଲ ନିଜେ ନିଜେ କେତେ କେତେ ସ୍କୋର ରଖୁଛ, ନିଜେ ନିଜେ ତମେ ଟ୍ରାଏ କର, ଆର୍ ଜାନି ପାରବ ଯେ ତମରଟା କେତ୍କି ବେସିକ୍ ତମର ଷ୍ଟ୍ରଙ୍ଗ ଅଛେ। ଚାଲ ଷ୍ଟାର୍ଟ କର୍ମା ଆଜି ଭିଡିଓ। ତ ପହେଲା ଏଡିସନ୍ରୁ ଷ୍ଟାର୍ଟ ହେବା ପିଲେ, ପହେଲା ଷ୍ଟାର୍ଟ ହେବା କାଏଁଥିରୁ? ଏଡିସନ୍ରୁ। ହେଲା, ତ ପହେଲା ଦେଖମା ଯେ ପିଲେ ଏଡିସନ୍ କାଣା ଦେଇଛେ। ହେଲା, ଏଡିସନ୍ ଦେଖ କାଣା ଦେଇଛେ। ଏଡିସନ୍ ବେଲେ ପହେଲା ତମକେ ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ଏଡିସନ୍ ବେଲେ ପିଲେ ଯୋଗ ଏ। କାଣା ପିଲେ? ଯୋଗ। ଏଡିସନ୍ ବେଲେ ଯୋଗ। ଦେଖ, ଯୋଗ। ହେଲା, ଇ ଯୋଗ କର୍ମା ଆମେ ଏଛେନକା। ଦେଖ, ପହେଲା ଦେଇଛେ 1 ନମ୍ବର, ଆମେ ଷ୍ଟାର୍ଟ କର୍ମା। 14.85 ପ୍ଲସ୍ ଦେଇଛେ ପିଲେ, ପ୍ଲସ୍ ପରେ ଦେଖ 7.32 ଦେଇଛେ। ତ ପଏଣ୍ଟ ତଲେ ଆମେ ପଏଣ୍ଟ ଗୁଟେ ପହେଲା ଦେଇଦେସୁଁ, ଜାନିଛ। ତାପରେ 7, ଡେବ୍ରି ଆଡ଼େ ଅଛେ 7, ତ 7 ଲେଖିଦେମା, ଇଆଡ଼େ ଅଛେ 32, 32 ଲେଖିଦେମା, ଯୋଗ କରିଦେମା, ଯୋଗ ଚିହ୍ନା ଦେଇଦେମା ଇନେ। ଯେନ୍ତା ଯୋଗ କରସୁଁ ପୁରା ହେନ୍ତା। ହେଲା, 5 ଆର୍ 2 ମିଶଲେ 7, 8 ଆର୍ 3 ମିଶଲେ ତାପରେ କେତେ ପିଲେ? 11, ହାତେ ରହେଲା 1। ତାପରେ ଦେଖ, ଦଶମିକର ତଲେ ଦଶମିକ ଏକା ଦେଇଦେମା ଆମେ, ବୁଝିପାରୁଛ? ଇ ଦଶମିକଟା ଯେନ୍ ଅଛେ, ଇନକେ ଆସଲା ପିଲେ। ତାପରେ ଦେଖ, 7 4 11 ଆର୍ ସେ 1 ମିଶିଗଲେ ଫିର୍ କେତେ ହେବା ରେ? 12। ତ 2 ଲେଖନି, ହାତେ ଫିର୍ 1 ରହେଲା। ତାପରେ ଇନେ 1 ଅଛେ, 1ରେ ସେ 1 ମିଶିଗଲେ 2। ତ ହେଇଗଲା କେତେ ପିଲେ? 22.17 ହେଇଗଲା ଇତାର ଆନ୍ସର, 22.17। ତ ଇତାର ଆନ୍ସର କେତେ ପିଲେ? 22.17। 1 ନମ୍ବର ଗଲା ପିଲେ, ବୁଝିଲ? ତାପରେ କର୍ମା 2 ନମ୍ବର। 2 ନମ୍ବର କାଁ ବୋଲଛେ ପିଲେ ଦେଖୁନ୍। 2 ନମ୍ବର ସେ ଆମକେ କହିଛେ ଯେ, 2 ନମ୍ବର କାଁ ବୋଲି କହେଲା? 23.09। 23.09 ପହେଲା ଲେଖିଦେମା, 23.09 ଲେଖିଦେମା। ତାପରେ ଦେଖ, ପ୍ଲସ୍ କେତେ ପିଲେ? 15.6। ତ ଦଶମିକ ତଲେ ଦଶମିକ ଲେଖମା, ଡେବ୍ରି ଆଡ଼େ କେତେ ଲେଖିଛେ? 15, 15 ଲେଖିଦେମା, 6, 6 ତାର ଜାଗାରେ ଲେଖିଦେମା। ତାପରେ ଏଟାକେ ପ୍ଲସ୍ କର୍ମା। ଦେଖ, 9 ତଲେ କିଛି ନାଇନ ମାନେ କାଣା ଅଛେ? ଶୂନ ଅଛେ। ତ 9କେ 9 ହେଇଯିବା ପିଲେ। ତମେ ଶୂନ ଲେଖିପାରବ, ନି ଲେଖଲେ ବି ଅପସନାଲ୍, ତ 9କେ 9 ଲେଖିଦେବ ଡାଇରେକ୍ଟ। ତାପରେ 0 ଆର୍ 6 ମିଶଲେ କେତେ ପିଲେ ହେଇଯିବା? ଦେଖ, 0 ଆର୍ 6 ଯେତେବେଲେ ମିଶିଯିବା ତ ଖାଲି 6 ହେଇଯିବା। ଦଶମିକଟା ଅଛେ, ଦଶମିକର ତଲେ କାଣା ବସିଯିବା ରେ? ଦଶମିକ ଏକା ବସିଯିବା, ବୁଝିଲ? ତାପରେ ଦେଖ, 5 3 8 ଆର୍ 2 1 3, ବୁଝିଲ? ତ କେତେ ହେଲା? 38.69। 38.69 ବୋଲି ପଢଲେ ଫେଲ୍ ହେଇଯିବା ପିଲେ। କାଁ ବୋଲି ପଢବ? 38 ଦଶମିକ ପଢବ କାଁଟା? 69 ବୋଲିକିରି ପଢଲେ ପାସ୍ ପିଲେ। ଆଶା କରୁଛେଁ ବୁଝି ପାରୁଥିବ ସବ୍। ହେଲା, ତାପରେ ଦେଖ କର୍ମା ଆମେ 3 ନମ୍ବର। ଚାଲ, 3 ନମ୍ବର କାଁଟା ପିଲେ ଦେଇଛେ ଦେଖୁନ୍। 3 ନମ୍ବର, 3 ନମ୍ବର ହେଇଛେ ଦେଖ, 0.985 ପ୍ଲସ୍ ଦେଇଛେ, ପ୍ଲସ୍ ତାପରେ କେତେ ପିଲେ? 4.21। ତ ପଏଣ୍ଟ ତଲେ ପଏଣ୍ଟ ଦେମା, ତାପରେ ଡେବ୍ରି ଆଡ଼େ 4, ତ 4 ଲେଖମା, 2 1। ତାପରେ ପ୍ଲସ୍ କରିଦେମା। ପ୍ଲସ୍ କରିଦେଲେ ତାପରେ କେତେ ହେବା ଦେଖୁନ୍। ପ୍ଲସ୍ କରି ସାରିଲା ପରେ 5ର ତଲେ କିଛି ନାଇନ, ତ ଇନେ ହେଇଯିବା ବୋଲେ 5 ଏକା ହେଇଯିବା, 5 ଆର୍ 0 5 ହେବା। 8 ଆର୍ 1 ମିଶିଗଲା କାଁ ହଉଛେ? ଆରେ ସରି, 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 ଟିକେ ଇଆଡ଼େ ହେଟା ହେଇଗଲା ନ। ଟିକେ ରହ। ଦେଖ, 8 ଆର୍ 1 ମିଶିଲେ କେତେ ପିଲେ? 9 ହେଇଗଲା। ତାପରେ 9 ଆର୍ 2 ମିଶିଲେ କେତେ ହେବା? 9 2, 9 2 ଯେତେବେଲେ ହେଇଯିବା ପିଲେ 11, କେତେ ହେଇଯିବା? 11। 9 2 ମିଶିକରି 11 ହେଇଗଲା। ତ 11 ବୋଲେ ହାତେ ରହେଲା 1। ତାପରେ ଦଶମିକ ତଲେ ଆମେ ଦେଇଦେମା ଦଶମିକ, ହେଲା, ଦଶମିକ ତଲେ ଦଶମିକ ଦେଇଦେମା। ଇନେ 1 ଅଛେ, ତାପରେ 0 ଆର୍ 4 ମିଶିଲେ ହେଇଗଲା କେତେ? 4। ସେ 1ଟେ ଇନେ ମିଶିଗଲା ବେଲେ ଫେର୍ ହେଇଯିବା 5। ତ 5.195 ହେଇଯିବା ତାର ଆନ୍ସର। ବୁଝିପାରଲ? ତାପରେ ଚାଲ ଆଗକେ ଗ୍ରୋ କର୍ମା, 4 ନମ୍ବର ଆମେ କର୍ମା ଡିସ୍କସ୍, ହେଲା। 4 ନମ୍ବର କାଁ ବୋଲଛେ? ନାଇଁ, 4 ନମ୍ବର କହିଛେ 45.2 ଯୋଗ 8.75। ତ ଦଶମିକର ତଲେ ପହେଲା ଦଶମିକ ଦେଇଦେସୁଁ ଆମେ ଜାନିଛ, ଯୋଗ ବିଯୋଗରେ ଦଶମିକର ତଲେ ଦଶମିକ, ହେଲା। ତାପରେ ଡେଉରି ଆଡ଼େ ଦେଇଛେ 8, ଭୁଜନି ଆଡ଼େ ଦେଇଛେ 75, ହେଲା ପିଲେ। ତାପରେ ଯୋଗ ଚିହ୍ନ ଦେଇଦେମା। ଏତ୍କି କରି ସାରିଲା ପରେ ଦେଖ କାଣା ହଉଛେ, 5ର ଉପରେ ଦେଖ କିଛି ନାଇଁନ, ତାର ଅର୍ଥ 0 ଅଛେ। ତ 5 ଆର୍ 0 ମିଶଲେ 5, 7 ଆର୍ 2 ମିଶଲେ 9, ଦଶମିକ ଅଛେ, ଦଶମିକର ତଲେ କାଣା ହେବା ପିଲେ? ଦଶମିକ ହେବା। ତାପରେ 8 5 13, 3, ହାତେ ରହେଲା କେତେ? 1 ଅଛେ ହାତେ। ସେ 1କେ ତାପରେ ଯଦି 4ରେ ମିଶେଇ ଦେମା ତ କେତେ ହେଇଯିବା? 4 1 5 ହେଇଯିବା ପିଲେ। ହେଇଗଲା 53.95 ହେଇଗଲା ଆମର କେତେ? 53.95 ହେଇଗଲା ଆମର ଆନ୍ସର 4 ନମ୍ବର। ବୁଝିଲ? ତାପରେ ଚାଲ ଡିସ୍କସ୍ କର୍ମା, ଚାରଟା ନମ୍ବର ସରଲା, ପାଞ୍ଚ ପାଞ୍ଚଟା ନମ୍ବର ଅଛେ ପିଲେ ସବୁରେ, ହେଲା। ଲାଷ୍ଟଟା ଗୁଟେ ଚାଲ ଡିସ୍କସ୍ କର୍ମା, ଗଣିତର ଲାଷ୍ଟ ନମ୍ବର ଡିସ୍କସ୍ କର୍ମା। ଦେଖ, ଗଣିତର ଲାଷ୍ଟ ନମ୍ବର ଯେନ୍ ଦେଇଛେ ପିଲେ, କାଁ ବୋଲି କହିଛେ, ଭଲସେ ବୁଝ। ଗଣିତର ଲାଷ୍ଟ ନମ୍ବର ଯେନ୍ ଦେଇଛେ, କାଁ ବୋଲି କହିଛେ, ଭଲସେ ବୁଝ। କହିଛେ ଆମକେ 128.34, ତାପରେ 9.8। ତ ଦଶମିକର ତଲେ ଦଶମିକ ପିଲେ, ଇନ ଦେଇଦେମା 9, ତାପରେ ଦେଇଦେମା 8, ହେଲା। ଏଟାକେ କର୍ମା ଯୋଗ। ଯୋଗ କଲେ କାଁ ହେବା? ଦେଖ, ଭଲସେ ବୁଝ। 4ର ତଲେ କିଛି ନାଇଁନ, ତ 0 ଅଛେ। 4 ଆର୍ 0 ମିଶଲେ 4। 8 ଆର୍ 3 11, ତ ହାତେ ରହେଲା କେତେ? 1। ଲେଖିଦେନି 1, ହାତେ ରହେଲା 1। ଦଶମିକର ତଲେ ଦଶମିକ ଦେମା। 9 8 17, 1 କେତେ ହେଇଯିବା? 9 8 କେତେ ହେଇଯିବା ବୋଲେ? 9 8 ହେଇଗଲା ମିଶିକିରି 17, ଆର୍ ସେ 1 ମିଶିଗଲା ବୋଲେ ହେଇଯିବା 18। 8, ଫେର୍ ହାତେ ରହିଯିବା 1, ହେଲା। ତାପରେ ସେ 2 ଅଛେ ଇନେ, 2 ଆର୍ ସେ 1 ମିଶିଗଲେ କେତେ ହେଇଯିବା ବୋଲେ? 3 1କେ 1। ତ 138.14 ହେଇଯିବା ଆମର୍ ଆନ୍ସର, 138.14। ପାଞ୍ଚଟା ନମ୍ବର ସରିଗଲା। ଚାଲ, ଗୁଟେ ଲେଭେଲ ତମେ ପାର୍ ହେଇଗଲ। ପାଞ୍ଚଟା ନମ୍ବରରୁ ପାଞ୍ଚଟା ନମ୍ବର କିଏ କିଏ ଭଲସେ ବୁଝି ପାରଲ, ଆର୍ କାର୍ କାର୍ ଆନ୍ସର ସମାନ ବାହାରଲା, କାର୍ କାର୍ ଆନ୍ସର ଏତ୍କି ବାହାରଲା, ଟିକେ ମତେ କହେବ ପିଲେ। ମୋରଟା ଯେତ୍କି ବାହାରିଛେ, ତମରଟା ବି ଏତ୍କି ବାହାରିଛେ କେଁ? ଦେଖ ପିଲେ, ପହଲା କହୁଛେ ତମେ ପେପର ଆର୍ ପେନ୍ ଧରିକିରି ବସି ପକାବ, ହେଲା। ପେପର ଆର୍ ପେନ୍ ଧରିକିରି ବସିଯିବ ଯେ ତମେ ଆରାମସେ ସଲ୍ଭ ନିଜେ ବି କରୁଥିବ ଆର୍ ଇନର ଆନ୍ସର ବି ତମେ ଦେଖୁଥିବ, ବୁଝିଲ? ତ ଚାଲ କର୍ମା ତାପରେ 6 ନମ୍ବର ବା ସବଟ୍ରାକ୍ସନ୍, ହେଲା। ସବଟ୍ରାକ୍ସନ୍ କାଣା ଅଛେ ଦେଖମା। ତାପରେ ଦେଖ ପିଲେ, ତାପରେ କର୍ମା ସବଟ୍ରାକ୍ସନ୍। ସବଟ୍ରାକ୍ସନ୍ ବୋଇଲେ କାଣା ପିଲେ? କଟାଣ। ଯୋଗ କରିଥିନା, ଏଛେନ୍ କର୍ମା କାଣା? ବିଯୋଗ। ସବଟ୍ରାକ୍ସନ୍ ବୋଇଲେ କହିକି ରଖିଦେଉଛେଁ ଆର୍ ଘେ, ଭଲସେ ତମେ ନୋଟ୍ କରି ପକ ଖାତାରେ, ବିୟୋଗ, ହେଲା, ବିୟୋଗ, କଟାଣ, ହେଲା। ତ ଆମେ ସବଟ୍ରାକ୍ଟ କର୍ମା ଏଛେନ୍କା। ଚାଲ ଷ୍ଟାର୍ଟ କର୍ମା। ଦେଖ, ଯୋଗରେ ଯେନ୍ ରୁଲ୍ ୟୁଜ୍ ହେସି, ତମକେ ଆର୍ ଘେ ମୁଇଁ ତମକେ କହିଦେଉଛେଁ, ଭଲସେ ସୋର୍ ରଖିଥ ଯେ ଯୋଗରେ ଯେନ୍ ରୁଲ୍ ୟୁଜ୍ ହେସି, ସେଟା ବିୟୋଗରେ ବି ୟୁଜ୍ ହେସି ପିଲେ। ତ ଦଶମିକର ତଲେ ଇନେ ବି ଆମେ ଦଶମିକ ଏକା ଦେମା, ସେନେ ଯୋଗ କରିଥିଲେ ନା କାଁ କର୍ମା, ଇନେ କଟାଣ କର୍ମା। ଓକେ ପିଲେ, ତ ଚାଲ ଲେଖମା, କେତେ ଦେଇଛେ? 25.6 କଟାଣ କେତେ ପିଲେ? 12.8। ତ ଦଶମିକର ତଲେ ଦଶମିକ ଦେମା, ତାପରେ 12 ଇଆଡ଼େ ଲେଖିଦେମା, 12 ଦଶମିକ କେତେ? 85, 85। ଇନେ ଗୁଟେ କାଣା ହେସି ପିଲେ, ଇନେ ଗୁଟେ ଟ୍ରିକ୍‌ଟେ ତମେ ୟୁଜ୍ କରବ, ନା ହେଲେ ତମରଟା ସବୁ ଭୁଲ ଭାଲ ହେଇଯିବା। ମୋଷ୍ଟ ଇମ୍ପୋର୍ଟାଣ୍ଟ କଥା, ମୋଷ୍ଟ ଇମ୍ପୋର୍ଟାଣ୍ଟ କଥା କାଣା ଦେଖ ଯେ 5ର ଉପରେ ତ କିଛି ନାଇନ, ତାର ଅର୍ଥ କାଣା? 5ର ଉପରେ କିଛି ନାଇନ ବୋଲେ ଶୂନ ଥିବା ନା, କିଛି ନାଇନ ବୋଲେ ଶୂନ। ଯଦି କିଛି ତାର ଭ୍ୟାଲୁ ଏକା ନାଇନ ତ ସେନ ଶୂନ ହେଇଯିବା, ଗଣିତରେ ହେଟା ହେସି ପିଲେ, ଶୂନ ଦେଇଦେମା। ତ 5ର ଉପରେ କିଛି ଗୁଟେ ଥିଲା ତ ସେନୁ କାଟି ପାରବ, ନା ହେଲେ କାଟବ କେନ୍ତା କରି ବୋଲେ, କଟାଣ କରବ କେନ୍ତା କରି? ତ 0ରୁ 5କେ କାଟମା। 0ରୁ 5 ନିକାଲଲେ କାଁ କରସୁଁ? ଯେନ୍ତା କଟାଣ ଆମେ କରସୁଁ ସାଧା ହେନ୍ତା କର୍ମା। 6ରୁ ଇନୁ ଇନକେ ଉଧାର ଆନି ପକାମା 1, 6ରୁ ଇନୁ ଇନକେ ଉଧାର ଆନି ପକାମା 1। ତ ଇନେ ହେଇଗଲା 10। 10ରୁ 5 ଗଲେ କେତେ ପିଲେ? 10ରୁ 5 ଗଲେ ନାଇଁ କେତେ? 10ରୁ 5 ଗଲେ ଇନେ ହେଇଯିବା 5। ତ ଇନେ ରହିଗଲା କେତେ? ଇନେ ଇନକେ ଆଇଥିଲା କେତେ? 1 ଆଇଥିଲା। ତ ଇନେ ଅଛେ କେତେ ଏଛେନ୍କା ପିଲେ? ଇନେ 5 ଅଛେ। ତ 5ରୁ 6, 5ରୁ ଯେତେବେଲେ 8 ଯିବା ପିଲେ, 5ରୁ 8 ନି ଯାଇପାରେ। ତ 5ରୁ 8 ନି ଗଲେ ଇନୁ ଇନକେ ଫେର୍ ଗୁଟେ ଉଧାର ଆନମା। ଇନୁ ଇନକେ 1ଟେ ଉଧାର ଆନଲେ କେତେ ହେବା ପିଲେ? 15 ହେଇଯିବା ଇନେ। 15, 15ରୁ 8 ଗଲେ କେତେ ପିଲେ? ଇନେ ହେଇଯିବା 7। ଦଶମିକର ତଲେ ଏଛେନ୍କା ଦଶମିକ ଦେମା, ବୁଝିଲ? ଏତ୍କି ଦୂର ତ ଆରାମସେ ବୁଝି ପାରିଥିବ। ଦଶମିକର ତଲେ ଦଶମିକ ଦେନା, ଇନେ ଥିଲା 4, 5 ଇନୁ ଇନକେ 1 ଯାଇଛେ, ତ ଇନେ ଅଛେ 4। ତ 4ରୁ 2 ଗଲେ ପିଲେ କେତେ? 4ରୁ 2 ଗଲେ ହେଇଯିବା 2, ଆର୍ 2ରୁ 1 ଗଲେ ହେଇଯିବା 1। ତ 12.75, ଆନ୍ସର ହେଇଗଲା 12.75, ବୁଝିଲ? ତ ଚାଲ 2 ନମ୍ବର ଫେର୍ କର୍ମା, ହେଲା। 2 ନମ୍ବର କାଁ ବୋଲି କହିଛେ, ଟିକେ ସେଟିଂ କରି ଦଉଛେଁ ପିଲେ। 2 ନମ୍ବର କାଁ ବୋଲି କହିଛେ ଦେଖ, 40.1, 40.1 ଲେଖନି, ହେଲା। ତାପରେ 18.23 ଦେଇଛେ, ଦଶମିକର ତଲେ ଦଶମିକ ଦେଇଦେମା। ତାପରେ, ସରି ସରି ରେ, 28 ଲେଖିଥିଲି। 18.23, 2, ତାପରେ 3। ଉପରେ କିଛି ନାଇନ, ତ ସୋର ପାଇଛ, କିଛି ନାଇଁ ଥିଲେ ଆମେ ଦେଇଦେସୁଁ 0। ତ ଚାଲ ଷ୍ଟାର୍ଟ କର୍ମା। କିଛି ନାଇଁ ଥିଲେ ଯଦି 0 ହେଇଯିବା ପିଲେ, ବଏଲେ କାଁ କର୍ମା ଦେଖ, ବଏଲେ କାଁ କର୍ମା ଦେଖ। ତ ଦେଖ, 40.10ରୁ 18 ଦଶମିକ କେତେ ପିଲେ? 23 ଯେତେବେଲେ ଯିବା, ତ 0ରୁ ପହେଲା 3 ଯିବା, 0ରୁ 3 ଗଲେ ହେଇଯିବା ନି ଯାଏ, ତ ଇନୁ ଇନକେ 1 ଆଏଲା। ତ 1 ଯେତେବେଲେ ଉଧାର ଆନମା ପିଲେ, 1 ଉଧାର ଆନି ସାରିଲା ପରେ ହେବା କେତେ ରେ? ଇନା 10 ହେଇଯିବା, 10ରୁ 3 ଗଲେ 7, ଇନା ରହିଯାଇଛେ, କିଛି ନାଇନ, ତାର ଅର୍ଥ 1 ପଲେଇଥିଲା ବଏଲେ ଇନା 0 ଅଛେ। ଇନୁ ଇନକେ ଫେର୍ ଇନା 1 ଆଏଲା, ତ ଇନା 10 ହେଇଗଲା, 10ରୁ ଫେର୍ ଇନୁ ଇନକେ 1 ଆଏଲା, ତ ଇନା 10 ହେଇଗଲା, 10ରୁ 2 ଗଲା ଏଛେନ୍ 8, ଦଶମିକର ତଲେ ଦଶମିକ। ତାପରେ ଇନା ଯେହେତୁ 10 ଥିଲା ପିଲେ, ଇନୁ ଇନକେ 1 ଯାଇଛେ, ଫେର୍ ଇନା ହେଇଯାଇଛେ 9। କେତେ ହେଇଛେ? 9। 9ରୁ 8 ଗଲେ 1, ଇନୁ ଇନକେ 4 ଯାଇଥିଲା, 1 ଯାଇଥିଲା, ତ ଇନା 3 ଅଛେ, 3ରୁ 1 ଗଲେ ହେଇଯିବା 2, 21.87 ହେଇଯିବା ତମର ଆନ୍ସର। କେତେ? 21.87। ଚାଲ, ତାପରେ କର୍ମା ଆର୍ ଗୁଟେ ନମ୍ବର ଆମେ। ତାପରେ 3 ନମ୍ବର କାଁ ବୋଲଛେ ଦେଖ ପିଲେ, 3 ନମ୍ବର କହିଛେ ଆମକେ 9.45 କଟାଣ 3.7, ଦଶମିକର ତଲେ ଦଶମିକ ଦେମି, ଡେବ୍ରି ଆଡ଼େ 3 ଦେଇଛେ, 3 ଦେମି, ତାପରେ 7 ଲେଖିଛେ, 7 ଲେଖମି। ଇନା କିଛି ପ୍ରୋବ୍ଲେମ୍ ନି ହୁଏ। ଦେଖ ପିଲେ, 7 ପରେ କିଛି ନାଇନ, ତାର ଅର୍ଥ କାଣା ଅଛେ? 0 ଅଛେ, ବୁଝଲ? ଫେର୍ ବି ଆମେ 0 ଯଦି ଲେଖିଦେବା ଲାଗି ଚାହେମା, ଜାନବା ଲାଗି, ତ 0 ଲେଖିଦେଇ ପାରମା। ତ 5ରୁ 0 ଗଲେ କେତେ ପିଲେ? 5ରୁ 0 ଗଲେ 5 ଏକା ହେବା। ତାପରେ 4ରୁ 7 ନି ଯାଏ, ଇନୁ ଇନକେ 1 ଉଧାର ଆନବା, 14ରୁ 7 ଗଲେ ହେଇଯିବା 7, ତାପରେ ଦଶମିକର ତଲେ ଦଶମିକ। ତାପରେ ଦେଖ, ଇନେ ଥିଲା ପିଲେ, ଇନୁ ଇନକେ 1 ଯାଇଥିଲା ବଏଲେ ଇନେ ଅଛେ କେତେ ଏଛେନକା? 8 ଅଛେ, 8ରୁ 3 ଗଲେ 5, 5.75 ହେଇଯିବା ଇତାର ଆନ୍ସର। ତାପରେ ଦେଖ, 4 ନମ୍ବର କର୍ମା। କିଏ କିଏ ବୁଝି ପାରୁଛ ପିଲେ? ବୁଝି ପାରଲେ ଗୁଟେ ଗୁଟେ କମେଣ୍ଟ କର ଯେ ନାଇଁ ସାର୍ ବୁଝି ପାରୁଛେ ବୋଲିକିରି, ହେଲା। ବୁଝି ପାରୁଛେ ବୋଲେ କମେଣ୍ଟ କର, ହେଲା। ତାପରେ ଦେଖ, 4 ନମ୍ବର। 4 ନମ୍ବର ଆମକେ କାଁ ବୋଲି କହିଛେ? 4 ନମ୍ବର କହିଛେ ପିଲେ, 4 ନମ୍ବର କହିଛେ 105.2 କଟାଣ କେତେ? 8, 9, ସରି, 89.75। 89 ଲେଖମା ପଛେକା, ପହେଲା ଦଶମିକ ତଲେ ଦଶମିକ ଦେଇଦେମା, ତାପରେ 89, 8, 9 ଲେଖିଦେନି, ତାପରେ 7, 5 ଲେଖିଦେନି। ତାପରେ କାଣା ପିଲେ, କଟାଣ ଚିହ୍ନା ଦେବାକେ ପଡ଼ବା ଆମକେ, କଟାଣ ଚିହ୍ନା ଗୁଟେ ଦେଇଦେମା। ତାପରେ ଦେଖ, 5ର ଉପରେ କିଛି ନାଇନ, ତ 0 ଗୁଟେ ବସେଇଦେମା। 0ରୁ 5 ନି ଯାଏ, 0ରୁ 5 ଗଲେ 1, ଇନକେ ଉଧାରି ଆନମା, ଇନେ ହେଇଯିବା 10, 10ରୁ 5 ଗଲେ 5, ଇନେ ରହିଗଲା 1, ତ ଇନେ 1 ଅଛେ ପିଲେ, ହେଲା। ତ 1 ଲାଗି ଇନୁ ଇନକେ ଉଧାର ଆନଲେ 1 କେତେ ହେଇଯିବା? 11। 11ରୁ 7 ଗଲେ କେତେ ହେଇଯିବା? 4। ତାପରେ ଦଶମିକର ତଲେ ଆମେ କାଣା ଦେମା? ଦଶମିକ ଦେମା। ତାପରେ ଦେଖ, ଇନୁ ଇନକେ 1 ଉଧାର ଯାଇଥିଲା, ତ ଇନେ 4 ଅଛେ, କେତେ ଅଛେ? 4 ଅଛେ। ଫେର୍ ଇନୁ ଇନକେ 1 ଉଧାର ଯଦି ଏନ୍ତା ଆନଲ, ଫେର୍ ଇନୁ ଇନକେ 1 ଉଧାର ଆନଲ ବଏଲେ ଇନେ ହେଇଯିବା 14। 14ରୁ ପିଲେ ର, 14ରୁ 9 ଗଲେ କେତେ ରେ? 14ରୁ 9 ଯେତେବେଲେ ପଲେଇ ଯିବା, 5 ହେଇଯିବା ଆନ୍ସର, 5। ତାପରେ ଇନେ କେତେ ଥିଲା? ଇନେ 10 ହେଇକିରି ଥିଲା, ଇନୁ ଇନକେ 1 ଯାଇଛେ, ତ ଇନେ ହେଇଯାଇଛେ 9, 9ରୁ 8 ଗଲେ 1, 15.45। କିଏ କିଏ ନମ୍ବର ବୁଝି ପାରଲ? କିଏ କିଏ ନମ୍ବର ବୁଝି ପାରଲ, ଟିକେ କମେଣ୍ଟରେ ବତାଅ। ଆର୍ ବୁଝି ଯଦି ବି ନି ପାରଲ, କେନ୍ ବି ନମ୍ବର ଯଦି ବୁଝି ନି ପାରବାର, ତ କମେଣ୍ଟରେ ତମେ କହ, ମୁଇଁ ତାର ଆନ୍ସର ଫେର୍ ଘା ଦେବାର୍ ଲାଗି ଚେଷ୍ଟା କରମି, କିମ୍ବା ବୁଝାବାର୍ ଲାଗି ଆଉ ଗୁଟେ ଭିଡିଓରେ ଆନିକରି ଚେଷ୍ଟା କରମି ପିଲେ। ଓକେ, ତାପରେ ଦେଖ, ତାପରେ ଦେଇଛେ 5 ନମ୍ବର, ତାପରେ ଆମେ ମଲ୍ଟିପ୍ଲିକେସନ ହେଲା, ଗୁଟେ ନମ୍ବର କରିଦଉଁ, ତାପରେ ମଲ୍ଟିପ୍ଲିକେସନ। 16.08 ଦେଇଛେ, ତାପରେ କହିଛେ 7.9, କଟାଣ କେତେରେ? 7.9, 7.9 ହେଇଗଲା ପିଲେ। ତାପରେ ଦେଖ, କଟାଣ କଲେ କାଁ ହଉଛେ ରେ? କଲର ଟିକେ ଚେଞ୍ଜ କରିଦେସି, ଜାନି ପାରବ। 8ରେ ତଲେ ଇନେ 0 ଅଛେ, ତାର ଅର୍ଥ ହେଲା 8ରୁ 0 ଗଲେ 8, 0ରୁ ତ 9 ନି ଯାଏ, ଇନୁ ଇନକେ 1 ଆଏଲା, 1 ଉଧାର ଆନଲେ ଇନେ ହେଇଯିବା 10। ତାପରେ 10ରୁ 9 ଗଲେ 1, ଇନେ 6 ଥିଲା, ତ 6ରୁ ବୋଇଲେ ଇନୁ ଇନକେ 5 ହେଇଗଲା, ଇ ଜାଗାରେ 5 ଅଛେ, ତ 5ରୁ 7 ତ ନି ଯାଏ, ତ ଇନୁ ଇନକେ ଫେର୍ 1 ଉଧାର ଆନଲେ 15, 15ରୁ 7 ଗଲେ କେତେ ରେ? 8। ଦଶମିକର ତଲେ ଦଶମିକ, 8.18 ହେଇଗଲା ଏତାର ଆନ୍ସର। ବୁଝିପାରୁଛ ନା? ତାପରେ ଦେଖ, ଯିମା ଆମେ ମଲ୍ଟିପ୍ଲିକେସନକେ। ମଲ୍ଟିପ୍ଲିକେସନକେ ଯିବାର ଆଗରୁ ତମକେ ମୁଇଁ ଗୁଟେ ରୁଲ ବତେଇ ଦଉଛେଁ ପିଲେ। ଯେନ୍ତା ତମେ କହେସ ଯୋଗରେ କାଁ କରସ? ବୁଝ, ବୁଝ, ମୋର୍ କଥା ଟିକେ ବୁଝ, ହେଲା? ଯୋଗରେ କାଁ କରସ ପିଲେ? ଯୋଗରେ ଆମେ, ଯୋଗରେ ବିଯୋଗରେ ଦଶମିକର ତଲେ ଦଶମିକ ଦେସୁଁ, ଦଶମିକର ତଲେ ଦଶମିକ ଦେସୁଁ। ଲେକିନ୍ ଗୁଣନ ଏଛେନ୍ ଯେନ୍ ରୁଲ ପଲେଇ ଆସଲା ପିଲେ, ଗୁଣନରେ ଦଶମିକର ତଲେ ଦଶମିକ ଦେବାକୁ ପଡ଼ିବ ନାହିଁ। ତମେ ଯେନେ ବି ରଖିକରି ଇଟାକେ ଗୁଣନ କରି ପାରବ ପିଲେ। ଗୁଣନ ଇଟା ଯେନ୍ତା ଥିଲା, ଇନେ ଏନ୍ତା କରବାକେ ନି ପଡ଼େ। ତ ଯେନେ ବି ରଖିକରି ଗୁଣନଟା କର୍ମା, ଆର୍ ଗୁଣନ କରି ସାରିଲା ପରେ ତାପରେ ଦଶମିକଟା ଦେମା, କେନ୍ତା ହିସାବେ ତମକେ ବତାମି ଚାଲ। ହେଲା, ଚାଲ ମଲ୍ଟିପ୍ଲିକେସନ ପହେଲା ଗୁଟେ ନମ୍ବର ତମକେ କରିଦେଲେ ତମକେ ସବୁ ଇଜି ଲାଗିଯିବା ପିଲେ। ହେଲା, ଚାଲ। କାଁ ବୋଲି କହିଛେ ଦେଖ, 4.5 ଗୁଣନ 2.3। ସାଧା ଯେନ୍ତା ଗୁଣନ କରସୁଁ, ହେନ୍ତା କର୍ମା ପିଲେ। ଦେଖ, କେନ୍ତାରେ ଗୁଣନ କର୍ମା? ନାଇଁ, 5 ତିରି କେତେ ରେ? 5 ତିରି 15, ହାତେ ରହେଲା 1। ତାପରେ ଏଇ 3 ଚଉ 12, 3 ଚଉ 12 ବେଲେ କେତେ ହେଇଗଲା ପିଲେ? 12 ଆର୍ ସେ 1 ମିଶଲେ 13 ହେଲା। ଦଶମିକର ତଲେ ଦଶମିକ ଦେଇଦେଲେ ଇନେ ଫେଲ୍ ହେଇଯାଏସି ବୋଲେ, ଦଶମିକର ତଲେ ଦଶମିକ ନି ଦଉଁ। କାଏଁଥିର୍ ଫେଲ୍ ହେସି? ତମେ ଦେଖ, ଗୁଟେ ଦେଇକିରି ତମକେ କରିକିରି ଦେଖଉଛେ, ହେଲା। ଟିକେ ରହ, ଟିକେ ରହ ପିଲେ। ହଁ, ଦଶମିକର ତଲେ ଦଶମିକ ଦେଇଦେମା। ତାପରେ ଦେଖ, 2 ପଞ୍ଚା 10, 0, ହାତେ ରହେଲା 1, 4 ଦୁଣେ 8, 1 ମିଶଲେ 9, ହେଲା। ତାପରେ ହେଇଗଲା, ତାପରେ 5କେ 5 ଲେଖିଦେନା ଯୋଗ କରିକିରି, ତାପରେ 3କେ, 3ରେ 0 ମିଶଲେ 3 ଲେଖିଦେନା, ଦଶମିକ ତଲେ ଦଶମିକ ଦେଇଦେନା, 9 1 10 ଲେଖିଦେନା, ହେଲା। ତ କେତେ ହେଇଗଲା ପିଲେ? 10 ବାଲେ, ସରି, 103.5। ଆନ୍ସର କେତେ ବାହାରଲା? 103.5। ଲେକିନ୍ ଇଟା କାଣା ଠିକ୍ ଆଏ କେଁ? 103.5 ଠିକ୍ କେଁ? ସମ୍ପୂର୍ଣ୍ଣ ଭାବରେ ପିଲେ ଇଟା ଭୁଲ ହେଇଯିବା। ତମେ ନିଜର ତମେ କାଲକୁଲେଟର ବାହାର କରି ବି କର, 103.5 ନି ବାହାରି ପିଲେ, ଇଟା ପୁରା ରଙ୍ଗ ଆନ୍ସର ହେଇଯିବା। ତ ଠିକ୍ ଆନ୍ସର କାଣା ସାର୍? ଠିକ୍ ଆନ୍ସର କେନ୍ତା କରି କରମୁ? ଚାଲ, ତମକେ ସେ ଟ୍ରିକଟା ବତଉଛେ ଯେ କେନ୍ତା କଲେ ଠିକ୍ ଆନ୍ସରଟା ବାହାରସି। ଦେଖ ପିଲେ, 4.5 ଦେଇଛେ, ଗୁଣନ କେତେ କର୍ମା? 2.3 ଯଦି କର୍ମା, ତ ଗୁଟେ କାମ କର୍ମା, 5 ତିରି 15, 5, ହାତେ ରହେଲା 1, 4 ତିରି 12, ଆର୍ ସେ 1 ମିଶିଗଲା ବେଲେ କେତେ ହେଇଯିବା ପିଲେ? 13। ହେଲା। ତାପରେ ଦେଖ, 5 ଦୁଣେ 10, 0 ଲେଖନି, ହାତେ ରହିଥିଲା 1। ତାପରେ ଦେଖ, 4 ଦୁଣେ 8, ଆର୍ ସେ 1 ମିଶିଗଲା ଯେ ହେଇଗଲା 9। ଏଛେନ୍ ସବୁକେ ଯୋଗ କରିଦେମା ପିଲେ। 5କେ 5, ତାପରେ ସେ 3କେ 3, 9 1 ହେଇଗଲା 10। ଇନେ ବି ସେମ୍ ଆନ୍ସର ବାହାରଲା, ବଟ୍ ଦଶମିକ ନି ଦେବାର୍ ତେଲ୍। କେତେ ବାହାରିଛେ? 10, 1035 ବାହାରିଛେ। ତ ଦଶମିକ କେନ୍ତା ଦେସନ୍ ଦେଖ, ତମକେ ବତଉଛେଁ, କଲର୍ ଟିକେ ଚେଞ୍ଜ କରିଦଉଛେଁ। ଦେଖ, ପହେଲା ଯେନ୍ ଆମେ ଲେଟର୍ ଲେଖିଥିନା ପିଲେ, ପହେଲା ସଂଖ୍ୟା ଯେନ୍ ଲେଖିଥିନା 4.5, ତାର ଅର୍ଥ ଭୁଜନି ଆଡୁ ଗନି ନେମା। କେନ୍ ଆଡୁ ଗନମା ପିଲେ? ଭୁଜନି ଆଡୁ ଗନି ନେମା। କେତେଟା ସଂଖ୍ୟା ପରେ ଦଶମିକ ଥିଲା? ଦେଖ, ଭୁଜନି ଆଡୁ ଗନଲେ ଜନା ପଡୁଛେ ଯେ ଗୁଟେ ସଂଖ୍ୟା ପରେ ଦଶମିକ ଥିଲା। ଇନେ ବି ଭୁଜନି ଆଡୁ ଗନି ନେମା, କେତେଟା ସଂଖ୍ୟା ପରେ ଦଶମିକ ଥିଲା? ନାଇଁ, ଗୁଟେ ସଂଖ୍ୟା ପରେ ଦଶମିକ ଥିଲା। ତ ଇନର୍ ଗୁଟେ, ଇନର୍ ଗୁଟେ, ଇନର୍ ଗୁଟେ ଯୋଗ ଇନର୍ ଗୁଟେ କେତେଟା ହେଲା ପିଲେ? ତାର ଅର୍ଥ ଇନର୍ ଗୁଟେ ସଂଖ୍ୟା ପରେ, ଇନର୍ ଗୁଟେ ସଂଖ୍ୟା ପରେ, ତ ଦୁଇଟା ସଂଖ୍ୟା ପରେ, ଟୋଟାଲ ଦୁଇଟା ସଂଖ୍ୟା ପରେ ଦଶମିକ ଥିଲା। ତ ଆମେ ବି ସଂଖ୍ୟା ଯେନ୍ ଆନ୍ସରଟା ବାହାରିଛେ, ଆନ୍ସରରେ କାଁ କର୍ମା? ଦୁଇଟା ସଂଖ୍ୟା ପରେ ଦଶମିକ ଦେଇଦେମା। ଭୁଜନି ଆଡୁ, ଡେବ୍ରି ଆଡୁ ନାଇଁ, ଭୁଜନି ଆଡୁ ଦୁଇଟା ସଂଖ୍ୟା ପରେ ଦଶମିକ। ତ 5 ଗଲା ଗୁଟେ ସଂଖ୍ୟା, 3 ଗଲା ଗୁଟେ ସଂଖ୍ୟା, ତାପରେ ଦେଇଦେମା ଦଶମିକ। ତ କେତେ ହେଇଗଲା ଏତାର ଆନ୍ସର? 10.35 ହେଇଗଲା ଆନ୍ସର। ତ 4.5 ଗୁଣନ 2.3ରଟା କେତେ ପିଲେ? ଏଟା ହେଇଗଲା 10.35 ଏତାର ଆନ୍ସର। ବୁଝିପାରଲ କେନ୍ତା ଦଶମିକ ଦିଆ ହଉଛି ଯେ? ଚାଲ, ଏଟା ଯଦି ବୁଝି ନି ପାରିଥିବ, ଆର୍ ଗୁଟେ ନମ୍ବର ତମେ ବୁଝିଯିବ। ଚାଲ, ଯେ ଯେ ବୁଝିପାରଲ, ୟେସ୍ ସାର୍ ବୁଝିପାରନୁ ବୋଲି କମେଣ୍ଟରେ ବତାବ ପିଲେ। ହେଲା, ତାପରେ ଦେଖ, ଆର୍ ଗୁଟେ ନମ୍ବର କାଁ ବୋଲି କହେଲା ଆମକେ? ଆର୍ ଗୁଟେ ନମ୍ବର କହେଲା ଯେ, ନାଇଁ, 2 ନମ୍ବର କହେଲା ଆମକେ କାଁ ବୋଲିକିରି, 0.8 ଗୁଣନ କେତେ ରେ? 1.5। ଏଟା ଗୁଣନ କରିକି ଦେଖ ତ ବୋଲିକିରି କହେଲା। ଗୁଣନ କରିପାରମା ଆମେ, ଆରାମସେ ଗୁଣନ କରିପାରମା। ଦେଖ, 8 ପଞ୍ଚା 40, ତ ହେଇଗଲା 0। ତାପରେ ହାତେ ରହେଲା 4, ତାପରେ 5 ଶୂନେ 0, ତ ସେ 0ରେ ଫେର୍ 4 ମିଶିଗଲା ବେଲେ ହେଇଯିବା କେତେ ପିଲେ? 4। ତାପରେ ଫେର୍ ଯୋଗ କର୍ମା, 8 ଏକେ 8, ତାପରେ 1 ଶୂନେ 0, ତାପରେ ସବୁ କରିଦେମା ଆମେ ଯୋଗ, 0କେ 0, 8 4 12, 2, ହାତେ ରହେଲା 1, ତାପରେ 0ରେ 1 ମିଶିଲେ 1 ହେଇଯିବା। ତ 120 ବାହାରଲା ଆନ୍ସର। କାଣା 120 ହେବା ଆକ୍ଚୁଆଲି ଆନ୍ସର? ନାଇଁ, 120 ହେବ ନାହିଁ ପିଲେ। କାଁ ହଉଛେ ଦେଖ, 120 ନି ହୁଏ ତ କେତେ ହେବା? ଇନେ କେତେଟା ସଂଖ୍ୟା ପରେ ଦଶମିକ ଥିଲା? ଗୁଟେ। ଇନେ କେତେଟା ସଂଖ୍ୟା ପରେ ଦଶମିକ ଥିଲା? ଗୁଟେ। ତ ଗୁଟେ ଆର୍ ଗୁଟେ କେତେ ହେଇଗଲା? 1 ଯୋଗ 1 ହେଇଗଲା 2। ତ ଭୁଜନି ଆଡୁ ଗନି ନେମା, ଦୁଇଟା ସଂଖ୍ୟା ପରେ ଆମେ କାଁ କର୍ମା? ଦଶମିକଟା ଦୁଇଟା ସଂଖ୍ୟା ପରେ ଦେଇ ନେମା। ଦୁଇଟା ସଂଖ୍ୟା ପରେ ଦଶମିକ ଦେଲେ କେତେ ହଉଛେ ରେ? ଦେଖ, ଇନେ ଦଶମିକ ଦେମା, ଇନେ ଦଶମିକ ଦେମା। ତ 1.20 ହେଇଗଲା ଆମର ଆନ୍ସର, 1.20। ଇତାର ଆନ୍ସର 1.20। ବୁଝିପାରଲ ପିଲେ? ଆଶା କରୁଛେଁ ସବ୍ ବୁଝୁଥିବ। ଆର୍ ପେନ୍ ପେପର ରଖିକିରି ସବ୍ ପଢୁଥିବ ବୋଲି ମୁଇଁ ଆଶା କରୁଛେଁ। ତାପରେ ଚାଲ କର୍ମା 12.4 ଗୁଣନ 0.5, 3 ନମ୍ବର ଆମେ କର୍ମା। ଓକେ ପିଲେ, 3 ନମ୍ବର ଆମେ କର୍ମା। ତ 3 ନମ୍ବର କାଁ ବୋଲି କହିଛେ ଦେଖ, 12.4 ଗୁଣନ 0.5, 12.4 ଗୁଣନ 0.5। ବୁଝିଲ ପିଲେ? ତ ଦେଖ ପିଲେ, 12.4 ଗୁଣନ 0.5। ତ ଗୁଣନ କଲେ କେତେ? 5 ଚଉ 20, 0 ହେଇଗଲା। ତାପରେ ହାତେ ଅଛେ 2। ତ ତାପରେ ପିଲେ ଦେଖ, 5 ଦୁଣେ 10 ଆର୍ 2 12, ତାପରେ ହାତେ ରହେଲା 1, ହେଲା। ତାପରେ 5 ଏକେ 5 ଆର୍ ସେ 1 ମିଶିଗଲେ ହେଇଯିବା ପିଲେ 7। ବୁଝିଲ? ତାପରେ ଦେଖ, 4 ଶୂନେ 0, ତାପରେ 2 ଶୂନେ 0, 0 ଏକେ 0, ସବୁ ନା 0 0 ହେଇଗଲା। ଏଛେନ୍ ସବୁ କରିଦେମା ପ୍ଲସ୍। ପ୍ଲସ୍ କରି ସାରିଲା ପରେ କେତେ ହଉଛେ ପିଲେ? 0, ତାପରେ 2 ଆର୍ 0 ମିଶିଲେ 2, ତାପରେ 7 ଆର୍ 0 ମିଶିଲେ 7, ତାପରେ 0 କେ ଖାଲି 0 ଅଛେ। ତ 0720 ବାହାରିଛେ ଆନ୍ସରଟା। ବଟ୍ ଏଛେନ୍ ଦେଖମା ଆମେ କେତେଟା ସଂଖ୍ୟା ପରେ ଦଶମିକ ଦେମା। ଇନା ଦେଖ ପିଲେ, ଇନା କେତେଟା ସଂଖ୍ୟା ପରେ ଦଶମିକ ଅଛେ? ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ଇନା ଗୁଟେ ସଂଖ୍ୟା ପରେ ଦଶମିକ ଅଛେ, ବୁଝିନି ଆଡୁ। ତ ଗୁଟେ ଗୁଟେ ଦୁଇଟା ହେଇଗଲା। ତ ଇଆଡୁ ଗନି ନେମା, 0 ଆର୍ 2, ଦୁଇଟା ସଂଖ୍ୟା ପରେ ଆମେ ଦେଇଦେମା ଦଶମିକ। ତ ବାହାରିଗଲା ତ କେତେ? 07.20। 07, ସରି, ଟିକେ ଭୁଲ ହେଇଗଲା, 07.20 ହେଇଗଲା ଆନ୍ସର, 07.20। ବୁଝିପାରୁଛ ପିଲେ? ଆଶା କରୁଛେଁ ସବ୍ ବୁଝିପାରୁଥିବ। ଏଟାକେ ଯଦି ତମେ କହେବ, ସାର୍, 07.20 ନି ଲେଖିକିରି ଆମେ ଯଦି 07.2 ଲେଖିଲେ ଠିକ୍ ଅଛି କି ନି? 07.2, ହଁ ପିଲେ, 07.2 ଲେଖିଲେ ତମର ଆନ୍ସରଟା ଠିକ୍ ଅଛେ। କାଁ ହେଲା, ଦଶମିକ ରହିଫାଲେ କିଛି ତାର ଭ୍ୟାଲୁ ନି ଥାଏ, ଦଶମିକ ରହିଫାଲେ ଜିରୋର କିଛି ଭ୍ୟାଲୁ ନି ରହେ। ବୁଝିଲ? ଯେ ତମେ ନି ଜାନି ପାରୁଛ, ତମେ ପହଲା ଭିଡିଓକେ ଯ ଦେଖିଦେବ, ସେଥିରେ ତମକୁ ପୁରା କନଫର୍ମ ହେଇଯିବ କେନ୍ଟା କାଣା, କେନ୍ ରୁଲ୍ ଲାଗୁଛେ ଯେ। ବୁଝିପାରିଲ? ତାପରେ ଚାଲ କର୍ମା କେତେ ନମ୍ବର? ତାପରେ କର୍ମା ଆମେ 4 ନମ୍ବର। 4 ନମ୍ବର କାଁ ବୋଲି କହିଛେ ପିଲେ? 4 ନମ୍ବର ଦେଖ, 4 ନମ୍ବର କାଁ ବୋଲି କହିଛେ? ନାଇଁ, ସେ କହେଲା 3.14 ଗୁଣନ 2, ଗୁଣନ 2, ବୋଇଲେ 2କେ 2 ଗୁଣନ କରିଦେମା ଡାଇରେକ୍ଟ, ହେଲା। ଯେନେ ବି ଲେଖ, କିଛି ଦରକାର ନାଇଁ ନେ, ଦଶମିକର ତ ପଛେକା ରୁଲ୍ ଆଉଛେ ତାର ନା। ତ କାଁ କର୍ମା? 4 ଦୁଣେ 8, 2 ଏକେ 2, 2 ତିରି 6। ଇନେ କେତେଟା ସଂଖ୍ୟା ପରେ ଦଶମିକ ଥିଲା? ଦୁଇଟା ସଂଖ୍ୟା ପରେ। ଇନେ କେତେଟା ସଂଖ୍ୟା ପରେ ଦଶମିକ ଅଛେ? ଗୁଟେ ସଂଖ୍ୟା ପରେ ବି ନାଇନ, ଇନେ ଦଶମିକ ଏକା ନାଇନ, ସଂଖ୍ୟାଟା ଦଶମିକ ନୁହେଁ, ସେ ପୂର୍ଣ୍ଣ ସଂଖ୍ୟା ଅଛେ। ତ ଦୁଇଟା ସଂଖ୍ୟା ପରେ ଦଶମିକଟା ଲଗେଇଦେମା, 6.28 ହେଇଯିବା ଆନ୍ସର। ବୁଝିପାରୁଛ ପିଲେ? ବୁଝିପାରୁଛ? ତାପରେ ଚାଲ କର୍ମା 5 ନମ୍ବର। ତାପରେ ଚାଲ କର୍ମା 5 ନମ୍ବର। ଡିଭିଜନର ପାଞ୍ଚଟା ନମ୍ବର ସରଲେ ତମର ଇଟା ସରଲା, ତମର ପୁରା ବେସିକ୍ ଟା ତମର ପୁରା କ୍ଲିୟର ହେଇଯିବା ବୋଲି ମୁଇଁ ଆଶା କରୁଛେଁ। ଆର୍ ଇଟା କ୍ଲିୟର ହେବା ହିଁ ହେବା ପିଲେ, ତମର ଲାଗି ହେନ୍ତା ସିରିଜଟା ମୁଇଁ ଆନିଛେଁ, କ୍ଲିୟର ହେବା ହିଁ ହେବା। ବୁଝିଲ? ପୁରା ଡେସିମାଲର ବେସିକ୍ ତମର କ୍ଲିୟର ହେଇଯିବା। ବୁଝିଲ? 0.05, 0.05 ଗୁଣନ କେତେ ପିଲେ? 6.2, 6.2। ତ ଇନ ଅଛେ କେତେ? 6.2। ଏନ୍ତା ଲେଖିଦେମା, ଗୁଣନ। ହେଲା? ତାହେଲେ ତାର ତଲେ ଦଶମିକ ଲେଖବାର ଦରକାର ନାଇଁ ନ। 5 ଦୁଣେ କେତେ ପିଲେ? 10। ତ 0 ହେଇଯିବା। ତାପରେ 2 ଶୂନେ 0, ଆର୍ ସେ 1, 1 ଥିଲା ହାତେ ନା, 5 ଦୁଣେ 10 ବେଲେ 2 ଶୂନେ 0, ଆର୍ ସେ 1 ମିଶଲେ 1। ତାପରେ 2 ଶୂନେ 0, ତାପରେ 6 ପଞ୍ଚା 30, 0 ହାତେ ରହେଲା 3, ହେଲା? ତ 3 ରହେଲା, 6 ଶୂନେ 0, ଆର୍ ସେ 3 ହେଇଗଲେ 3, ତାପରେ 6 ଶୂନେ 0। ଇଟାକେ ଯୋଗ କରିନେମା ଏଛେନକା। ଯୋଗ ଯେତେବେଲେ କରିନେମା, କାଣା ହଉଛେ ଟିକେ ମେନ୍ ରିଜନଟା ଦେଖ, କେନ୍ତା ହିସାବେ ବାହାରୁଛେ ଯେ। ହେଲା ପିଲେ? 0କେ 0 ହେବା, 1 ଆର୍ 0 ମିଶିଲେ 1 ହେବା, 3 ଆର୍ 0 ମିଶିଲେ 3 ହେବା, 0କେ 0 ହେବା। ବୁଝିଲ? ତାପରେ ଦେଖ, କେତେଟା ସଂଖ୍ୟା ପରେ ଦଶମିକ ଅଛେ? ଇନେ ଦେଖମା, ଦୁଇଟା ସଂଖ୍ୟା ପରେ ଦଶମିକ ଅଛେ। ହେଲା କି ନି? ବୁଝିନି ଆଡୁ ଗନୁଛୁ, ହେଲା? ଇନେ ଗୁଟେ ସଂଖ୍ୟା ପରେ ଦଶମିକ ଅଛେ। ତ ଦୁଇଟା ଆର୍ 1 ମିଶିଲେ କେତେ ହେବା? 2 ଆର୍ 1 ମିଶିଲେ ହେଇଯିବା ପିଲେ 3। କେତେ ହେଇଯିବା? 3। ତ ତିନିଟା ସଂଖ୍ୟା ପରେ ଦଶମିକ ଦେମା। 1, 2, 3। 1, 2, 3 ହେଇଗଲା। 0.1 କେତେରେ? 0। 0.310 ହେଇଗଲା ଆନ୍ସର, 0.310। ତ ଏଟା ଲେଖି ପାରମା କେଁ ସାର୍? 0.310କେ 0.31 ଲେଖି ପାରମା କେଁ? ହଁ ପିଲେ, ଏକ୍ଜାକ୍ଟ କଥା, ତମେ 0.31 ଲେଖି ପାରବ, ଆନ୍ସରଟା ହେତ୍କି ହେବା, 0 ନି ଲେଖଲେ ବି ଚଲବା। ହେଲା, ତାପରେ ଚାଲ କର୍ମା ଡିଭିଜନ ପିଲେ, ଡିଭିଜନ। ଦେଖ, ଡିଭିଜନର କିଛି ଇନେ ଆମକେ ଟିକେ ଭୁଲ ଭାଲ ଦେଇ ଦେଇଛେ, ତାର ଅର୍ଥ ଏନ୍ତା ଡିଭିଜନ ତମକେ ମୁଇଁ ନି ଶିଖେଇଥାଇ, ତାହେଲେ ଇ ଡିଭିଜନ ତମକେ ଇନେ ମୁଇଁ ତମକେ ବନେଇ ପକେଇଛେ ଭୁଲ ଭାଲ, ସରି ପିଲେ। ତ ଆମେ କର୍ମା ଡିଭିଜନର କେତେଟା ତାର୍ କାଣା ପ୍ରାକ୍ଟିସ୍ କର୍ମା। ଏନ୍ତା ଡିଭିଜନ୍ ନୁହେଁସେ, ଅଲଗା ଟାଇପ୍‌ର ଡିଭିଜନ୍। ମୁଇଁ ତମକେ ନିଜେ ନିଜେ ସେ ନମ୍ବର ଦଉଛେଁ। ଚାଲ, ତମେ ମୋର୍ ସାଙ୍ଗେ ଡିଭିଜନ୍‌ଟା କର ପିଲେ। ଦେଖ, ଡିଭିଜନ୍ ଯେନ୍ ଦେଇଛେ, କେନ୍ତା ହେଇଛେ? ଯଦି ତମକେ ଦେଲା 2 ହରଣ 1 ଯଦି ବଏଲା, ତ ମଝାରଟାକେ, ପହେଲାଟାକେ ମଝାରେ ଲେଖସୁଁ, 2 ହରଣ 1 ବଏଲେ 1କେ ଡେବ୍ରି ଆଡ଼େ ଲେଖମା ପିଲେ, ବୁଝିପାରୁଛ? ବୁଝିପାରୁଛ? ତାପରେ ଦେଖ, ହରଣ କଲେ କେନ୍ତା ହେସି? 1 ଶୂନ ଶୂନ ଯିବା କେଁ? ନାଇଁ, 1 ଏକେ 1 ଯିବା। 1 ଖେନାରେ 2 କେନେ ଅଛେ? 1 ଦୁଣେ 2 ହେଇପାରବା କେଁ? ହଁ, 1 ଦୁଣେ ବି 2 ହେଇପାରବା। 1 ଦୁଣେ 2, 2ରୁ 2 ଗଲେ 0। ଇ ହରଣ ତ ଜାନିଛ, ଇଟା ଆମର ସାଧା ହରଣ। ତାପରେ ଯଦି ତମକେ ମୁଇଁ କହେନି ପିଲେ, ଇ 2 ଜାଗାରେ ଦେଇଦେନି ତମକେ ମୁଇଁ, 2 ଜାଗାରେ ଦେଇଦେନି ତମକେ ମୁଇଁ 3। କେତେ? 2 ଜାଗାରେ 3 ଦେଇଦେନି। ତ 3 ହରଣ 1 ଯଦି ହୁଏନି, ତ କେନ୍ତା କରବ? 1କେ ଡେବ୍ରି ଆଡ଼େ, 3କେ ମଝାମଝି, 1 ତିରି 3। ହଁ ସାର୍, ଇଟା ବି ତ ସଲ୍ଭ କରିଦେନୁ, ଇଟା ବି ତ ସଲ୍ଭ କରିଦେନୁ। ପୁରା ଇଜି ଅଛେ। ଇଜି ଲାଗୁଛେ ପିଲେ ତମକେ, ସାଧା ହରଣ ବୋଲି ଇଜି ଲାଗୁଛେ। ଚାଲ, ଏଛେନ୍ ଆର୍ ଟିକେ ଚେଞ୍ଜ କରିକିରି ଲେଖମା। ତ 3 ହରଣ ଯଦି 2 ଥିତା ବଏଲେ 3କେ ତ ମଝାମଝି ଲେଖତା ନା, ଆର୍ 2କେ ଡେବ୍ରି ଆଡ଼େ। ତ 2 ଏକେ 2 କରିଥିତା। ତାପରେ ପିଲେ 3ରୁ 2 ଗଲେ 1 ହେଇଯାଇଥିତା। ତ ଏତ୍କି ହେଇଯାଇଥିତା, ଲେକିନ୍ ଏତ୍କିର ଆନ୍ସରଟା ନି ଅଟକେ, ଦଶମିକ ହରଣରେ ଏତ୍କିର ଆନ୍ସରଟା ନି ଅଟକେ ପିଲେ। ତ ଦେଖ, ଇନେ ଗୁଟେ ପଏଣ୍ଟଟେ ଲଗେଇ ଦେତା ଆମେ। 2 ଖେନାରେ ଯଦି ଦେଖମା ଆମେ, 2 ଖେନାରେ 1 ତ ନେଇନ, ତ 2 ଖେନାରେ 1 ନାଇଁ ଥିଲେ ଦଶମିକଟେ ଲଗେଇଦେମା। ଦଶମିକ ଦେଇଦେଲେ କାଁ ହେସି ବଏଲେ ଇନେ ଶୂନଟେ ହେଇଯାଏସି। ଦଶମିକ ଦେଲେ ଇଆଡ଼େ ଶୂନଟେ ବସି ଯାଏସି। ତ ଭାଗଶେଷରେ ଶୂନଟେ ଲାଗିଗଲେ ପିଲେ 2 ଖେନାରେ କେତେ ଗୁଣନ କର୍ମା ଯେ ସେନେ 10 ହେଇଯିବା? 2 ଚଉ 8, 2 ପଞ୍ଚା 10। 10ରୁ 10 ଗଲେ 0। ଆନ୍ସର ହେଇଗଲା ଆମର 1.5। ତ 3 ହରଣ 2 ହେଇଗଲା, କେତେ ହେଇଗଲା ଆନ୍ସରରେ? 1.5 ହେଇଗଲା ଏଇଟା ଆମର ଆନ୍ସର। ବୁଝିପାରୁଛ? ଆଶା କରୁଛେଁ ସବ୍ ବୁଝୁଥିବ। ଚାଲ ଆର୍ ଗୁଟେ ନମ୍ବର କର୍ମା। 15 ହରଣ 7, 15 ହରଣ 7। ଚାଲ ଲେଖମା ଆମେ। ପହେଲା କେତେ କର୍ମା? 15କେ ମଝାମଝି ଲେଖମା, 15 ହରଣ 7। ତ 7 ଖେନାରେ କେତେ ଅଛେ ପିଲେ? 15 ହେବା। 7 ଖେନାରେ କେତେ ଅଛେ? 7 ଦୁଣେ 14, 7 ଦୁଣେ ହେଇଗଲା 14। 15ରୁ 14 ଗଲେ କେତେ ରେ? 1 ହେଇଯିବା। ତାପରେ ଏନେ କାଁ କର୍ମା ଜାନିଛ ତମେ? 1 ତ 7 ଖେନାରେ ନାଇନ, ତ ଏନେ ଗୁଟେ ଦଶମିକଟେ ଦେଇଦେମା, କେନେ? ଭାଗଫଳରେ। ଦଶମିକ ଦେଇଦେଲେ ପିଲେ ଏନେ ହେଇଯିବା 0। ତ 7 ଦୁଣେ 14 ତ ହେଇ ନି ହୁଏ, 7 ଏକେ ହେଇଯିବା 7। 10ରୁ 7 ଗଲେ କେତେ ରେ? 10ରୁ 7 ଗଲେ ହେଇଯିବା ପିଲେ 3। 10ରୁ 7 ଗଲେ 3। ତ ଫେର୍ ଦଶମିକ ତ ଦେଇଛୁଁ, ବଏଲେ ଇନେ ଗୁଟେ ଶୂନ ବସବା ଏକା, ହେଲା। 7 ଖେନାରେ 30 ଅଛେ କେଁ? ଦଶମିକ ଦେଇଛୁଁ ବଏଲେ ଇନେ ଶୂନ ବସବା, ହେଲା। 7 ଖେନାରେ 30 ଅଛେ କେଁ ଦେଖମା। 7 ଚଉ ପିଲେ 28। ତ 30 ଅଛେ ତଲେ, ଇଫାଲେ ତ ମୁଇଁ କରିଦଉଛେଁ, ହେଲା। 30 ଥିଲା, ତ 7 ଚଉ ହେଇଗଲା 28। 28 ବଏଲେ ଫେର୍ ସେନେ ଆସିଗଲା କେତେ? 30ରୁ 28 ଗଲେ 2। ଦଶମିକ ଦେଇଛୁଁ ପିଲେ, ତ ଫେର୍ ଶୂନ ବସବା, ହେଲା। 7 ଖେନାରେ 20 ଅଛେ କେଁ? 7 ଖେନାରେ 20 ଅଛେ? ନାଇଁ। 7 ତିରି 21 ହେଇଛେ, ତ 7 ଦୁଣେ 14। ତ ଏନେ 14 ହେଇଗଲା, 20ରୁ 14 ଗଲେ କେତେ? 6। ଏନ୍ତା ହିସାବେ ଆସୁଥିବା ନ ଫେର୍, ତ 2 ଦଶମିକ କେତେ? 142 ହେଇଗଲା ଏତାର୍ ଆନ୍ସର। ଏନ୍ତା ନମ୍ବର ମାନେ କରିପାରବ, ଏନ୍ତା ନମ୍ବର ମାନେ ଦେଲେ କରିପାରବ କି ନାଇଁ? ଚାଲ, ତାପରେ କର୍ମା ଆମେ ଆର୍ ଗୁଟେ ନମ୍ବର, 7 ହରଣ 5 ଯଦି କର୍ମା, ତ 7କେ 7 ମଝାମଝି ଲେଖ୍ମି, 5କେ ସାଇଡ୍‌ରେ ଲେଖ୍ମି, ତ 5 ଏକେ 5, 7ରୁ 5 ଗଲେ 2, ତାପରେ ଦଶମିକ ଦେଇଦେଲେ କେତେ ହେଇଯିବା ଏନେ? 20, 5 ଚଉ 20, 20ରୁ 20 ଗଲେ 0। ଆନ୍ସର ହେଇଗଲା କେତେ ରେ? 1.4। ବୁଝିପାରୁଛ? ବୁଝିପାରୁଛ? ସବ୍ ବୁଝିପାରୁଥିବ ପିଲେ। ହେଲା, ତ ଆଜିରଟା ଏତ୍କି ଥିଲା, ଡିଭିଜନ ଏତ୍କି ଥିଲା। ଏତ୍କି ନମ୍ବର ତମେ ପ୍ରାକ୍ଟିସ କଲେ ପୁରା ଫୁଲ୍‌ରୁ ଫୁଲ୍ ମାର୍କ ତମେ ଆରାମସେ ଆନି ପାରବ ଡିଭିଜନରେ, ହେଲା। ତମେ ଡିଭିଜନରେ, ମଲ୍ଟିପ୍ଲିକେସନରେ, ତାପରେ କାଣା, ଆମର ଏଡିସନରେ, ସବଟ୍ରାକ୍ସନରେ, ତାର ଅର୍ଥ ଯୋଗ, ଗୁଣନ, ହରଣ ଯାହା ବି ଅଛେ, ସବୁଥିରେ ତମେ ଭଲ୍ ଭଲ୍ ମାର୍କ ତମେ ସ୍କୋର କରିପାରବ ଇ ବେସିକ୍ ଜିନିଷ୍ ମାନେ ଶିଖିଗଲେ ପିଲେ। ଆଶା କରୁଛେଁ ସବ୍ ଭଲସେ ବୁଝି ଯାଇଥିବ। ନେକ୍ସଟ ଭିଡିଓ ଆନମି ତମେ କହେଲେ, ତମେ ସାର୍ କେନ୍, ତମେ ଯଦି ବୁଝି ନାଇଁ ପାରବାର, ତମର ନିଜର ଯଦି କେନ୍ ପର୍ସନାଲି କେନ୍ କେନ୍ ଡାଉଟ୍ ମାନେ ଅଛେ, ତମେ ମତେ କହ। ଯେନ୍ତା କି ହରଣ, ଗୁଣନ ଥିଲା, ମୁଇଁ ଆନନି, ତାର୍ ସାଙ୍ଗେ ସାଙ୍ଗେ ଠିକ୍ ଯଦି ହେନ୍ତା ଆର୍ କିଛି ବି ଯଦି ଅଛେ, ଯେନ୍ତା କି ଆମର୍ ଫ୍ରାକ୍ସନ୍ ନମ୍ବର ହେଲା, ତାପରେ ଆମର୍ ଦଶମିକର ତ ଗଲା ଯୋଗ ବିଯୋଗ, ତାପରେ ଭଗ୍ନାଂଶର ଯୋଗ, ଭଗ୍ନାଂଶର ବିଯୋଗ, ଇ ସବୁ ଯଦି ଡାଉଟ୍ ମାନେ ତମର ଯଦି ରହୁଛେ ପିଲେ, ଇ ଯଦି ସବୁ ତମର ଡାଉଟ୍ ରହୁଛେ, ତ ମତେ କମେଣ୍ଟରେ ବତ, କମେଣ୍ଟରେ କହ ଯେ ନାଇଁ ସାର୍, ଇଟାର ସେଟା ମୋର୍ ଡାଉଟ୍ ରହୁଛେ ବୋଲିକି କମେଣ୍ଟରେ ମତେ କହ, ମୁଇଁ ତାର୍ ଉପରେ ଭିଡିଓ ସିଓର ବନେଇକରି ଆନବାର୍ ଲାଗି ଚେଷ୍ଟା କରମି ପିଲେ। ହେଲା, ତ ଆଜିର ଭିଡିଓ ଏତ୍କି, ନେକ୍ସଟ ଭିଡିଓରେ ଫେର୍ ଦେଖା ହମା। ଧନ୍ୟବାଦ, ଜୟ ହିନ୍ଦ।